ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ଅତୀତର ଗୌରବମୟ ଇତିହାସ ହିଁ ଭବିଷ୍ୟତର ସମୃଦ୍ଧି ଲାଗି ଶ୍ରେଷ୍ଠ ମାର୍ଗଦର୍ଶକ। ଇତିହାସର ଦର୍ପଣ ଥି ଆମର୍ ସଭ୍ୟତା ଆଉ ସଂସ୍କୃତିକେ ବୁଝିକରି ବିକଶିତ ଓଡ଼ିଶା ଆଉ ବିକଶିତ ଭାରତ ଗଠନ ଲାଗି ଗୁଟେ ନୂଆ ରାସ୍ତା ତିଆର କରବାର ଆଜିର୍ ସମୟର ଆହ୍ୱାନ ଆଏ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ସମ୍ବଲପୁରନ ଉତ୍କଳ ପ୍ରାଦେଶିକ ମାରୱାଡ଼ି ସମ୍ମେଳନ ତରଫୁ ହେଇଥିବା ପ୍ରାନ୍ତୀୟ ଅଧିବେଶନ ଶିଖର 2026କେ ଉଦ୍ଘାଟନ କରିକରି ମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍ ଯେ ଭାରତର ପ୍ରାଚୀନ ସଭ୍ୟତା ଠାନୁ ମୂଲ କରିକରି 2047 ତକ୍ ବିକଶିତ ଭାରତର ସଂକଳ୍ପ ତକ୍ ମାରୱାଡ଼ି ସମାଜର ଭୂମିକା ଆଉ ଓଡ଼ିଶାର ଅର୍ଥନୈତିକ ପ୍ରଗତିକେ ନେଇକରି ସେ ଗୁଟେ ଦୂରଦୃଷ୍ଟି ସମ୍ପନ୍ନ ରୋଡ ମେପ ଉପସ୍ଥାପନ କରିଥିଲେ। ଶ୍ରୀ ପ୍ରଧାନ କହିଛନ୍ ଯେ ଉତ୍କଳ ପ୍ରାଦେଶିକ ମାରୱାଡ଼ି ସମ୍ମେଳନର ଇ ଅଧିବେଶନ ଖାଲି ଗୁଟେ ସଭା ନୁହେଁ, ବରଂ ଇଟା ଏକତା, ସଂକଳ୍ପ ଆଉ ଭବିଷ୍ୟତ ଲାଗି ନୂଆ ଦିଗ୍ଦର୍ଶନର ମଞ୍ଚ। ଭାରତ ଆଏଜ୍ ପୃଥିବୀର 4 ନମ୍ବର ବୃହତ୍ତମ ଅର୍ଥନୀତି ହେଇଥିବାର ବେଲେ ଇ ସଫଳତା ଥି ସବୁ ନାଗରିକଙ୍କର ସହିତ ମାରୱାଡ଼ି ସମାଜର ବିଶେଷ ଅବଦାନ ଆଉ ଦାୟିତ୍ୱ ରହିଛେ ବୋଲି ଶ୍ରୀ ପ୍ରଧାନ କହିଥିଲେ। ସେ କହିଥିଲେ ଯେ ଭାରତୀୟ ସଂସ୍କୃତି, ପରମ୍ପରା ଆଉ ସଭ୍ୟତାକେ ଆଗେଇ ନେବାର ଲାଗି ମାରୱାଡ଼ି ସମାଜର ଯଥେଷ୍ଟ ଅବଦାନ ରହିଛେ। ଅତୀତ ଥି ସୋମନାଥ ମନ୍ଦିର ଉପରେ ଆକ୍ରମଣ ଆଉ ଗୁଲାମୀ ଲାଗି ଆମେ ଆମର ଅନେକ ଗୌରବମୟ ଇତିହାସ ଭୁଲି ଯାଇଛୁଁ। ହେଲେ ଏଛେନ୍ ଇତିହାସର ଦର୍ପଣ ଥି ଭବିଷ୍ୟତ ଲାଗି ମାର୍ଗ ପ୍ରସ୍ତୁତ କରବାର ସମୟ ଆସିଛେ। ଶ୍ରୀ ପ୍ରଧାନ କହିଥିଲେ ଯେ ସମ୍ବଲପୁରନ ଅନେକ ସମ୍ଭାବନା ରହିଛେ, ସେଥିଲାଗି ଇଟାକେ ଗୁଟେ ଏଜୁକେସନ ହବ୍ ଆଉ ଇକୋନୋମିକ ଜୋନ ଭାବେ ଗଢ଼ି ତୁଲବାର ଲାଗି ସମସ୍ତଙ୍କର ସାମୂହିକ ଆବଶ୍ୟକତା ରହିଛେ। ସେନ୍ତା ସେ କହିଥିଲେ ଯେ ଭାରତର ପ୍ରକୃତ ପୁଞ୍ଜି ହେଉଛେ ଜ୍ଞାନ। ପାଠପଢ଼ାକେ ଜୋର ଦେଲେ ହିଁ ସମାଜ ଥି ବୈପ୍ଳବିକ ପରିବର୍ତ୍ତନ ଆସବା। ଇ ଉଦୟ ଶ୍ରୀ ପ୍ରଧାନ ମାରୱାଡ଼ି ସମାଜକେ ପରିବେଶ ସୁରକ୍ଷା ଲାଗି ଗଛ ଜଗାବାର ସହିତ ମାତୃଭାଷାକେ ତକାବାର ଆଉ ବିଶେଷ ପର୍ବପର୍ବାଣୀ କି ଦିନ ମାନକେ ଅଙ୍ଗନବାଡ଼ି ବାଗିର ଛୋଟ ଛୋଟ ପିଲାମାନକୁ ଫଳ ଆଉ ପୋଷଣଯୁକ୍ତ ଖାଦ୍ୟ ବାଣ୍ଟବାର ଲାଗି ପ୍ରଧାନମନ୍ତ୍ରୀ ଦେଇଥିବାର ଆହ୍ୱାନ ଆଉ ଖାଦ୍ୟ ଥି ତେଲର ବ୍ୟବହାରକେ କମ ରଖବାରକେ ପରାମର୍ଶ ଦେଇଛନ୍। ଇ ଉତ୍ସବ ଥି ବରଗଡ଼ ସାଂସଦ ପ୍ରଦୀପ ପୁରୋହିତ ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ମାରୱାଡ଼ି ସମ୍ମେଳନର ସର୍ବଭାରତୀୟ ସଭାପତି ପବନ ଗୋଏଙ୍କାଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଉତ୍ସବ ଥି ସମ୍ମେଳନର ଛତିଶଗଡ଼ ସଭାପତି ଅମର ବନସଲ ବି ଯୋଗ ଦେଇଥିଲେ। ସମାଜସେବୀ ବିଜୟ କେଡ଼ିଆ ମନ୍ତ୍ରୀ ଶ୍ରୀ ପ୍ରଧାନଙ୍କୁ ଗୁଟେ ଟୁକନା ଫଲ ଦେଇକରି ସ୍ୱାଗତ କରିଥିଲେ। ଇ ଉଦୟ ଉତ୍କଳ ପ୍ରାଦେଶିକ ମାରୱାଡ଼ି ସମ୍ମେଳନର ବିଦାୟୀ ସଭାପତି ଦିନେଶ ଅଗ୍ରୱାଲ ନୂଆ ସଭାପତି ହେଇଥିବା ରୁପ୍ରା ରୋଡର ଆଡଭୋକେଟ ଡକ୍ଟର ସୁଭାଷ ଚନ୍ଦ୍ର ଅଗ୍ରୱାଲଙ୍କୁ ଦାୟିତ୍ୱ ହସ୍ତାନ୍ତର କରିଥିଲେ। ବରଗଡ଼ ଜିଲ୍ଲା ପ୍ରଶାସନ ତରଫୁ ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ରନ୍ଧା ଆଉ ଇନ୍ଧନ ବ୍ୟବସ୍ଥାର ସମୀକ୍ଷା ଲାଗି ଜିଲ୍ଲା ସ୍ତରୀୟ ନିରୀକ୍ଷଣ କମିଟି ବୈଠକ ହେଇଯାଇଛେ। ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ବିଭାଗ ତରଫୁ ହେଇଥିବା ବୈଠକ ଥି ଜିଲ୍ଲାପାଳ ଆଦିତ୍ୟ ଗୋଏଲ ଯୋଗ ଦେଇକରି ପେଟ୍ରୋଲିୟମ ଗ୍ୟାସ, ଡିଜେଲ ଆଉ ପେଟ୍ରୋଲର ଉପଲବ୍ଧତା, ଯୋଗାଣ ପ୍ରଣାଳୀ ଆଉ ବଣ୍ଟନ ବ୍ୟବସ୍ଥା ବାବଦେ ଆଲୋଚନା କରିଥିଲେ। ସାଧାରଣ ଲୋକଙ୍କର ଦରକାରକେ ନଜର ଥି ରଖିକରି ଜିଲ୍ଲା ପ୍ରଶାସନ ତରଫୁ ଜିଲ୍ଲା ସ୍ତରୀୟ ମନିଟରିଂ କମିଟି ଆଉ ଟାସ୍କ ଫୋର୍ସ ଗଠନ କରାଯାଇଛେ। କଳାବଜାରୀ କରୁଥିବା ଲୋକଙ୍କୁ ଆଇନ ଅନୁସାରେ କଡ଼ା ଶାସ୍ତି ଦିଆଯିବା ବୋଲି ଜିଲ୍ଲାପାଳ କହିଛନ୍। ଜିଲ୍ଲା ଯୋଗାଣ ବିଭାଗ ତରଫୁ ଖାଉଟିମାନଙ୍କର ସାହାଯ୍ୟ ଲାଗି ହେଲ୍ପଲାଇନ ନମ୍ବର 06646233033 ଜାରି କରାଯାଇଛେ। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ଠାନେ ପୁଲିସ ପାଖେ ଆଏଜ୍ 11 ଜଣ ମାଓବାଦୀ ଆତ୍ମସମର୍ପଣ କରିଛନ୍। ପୁଲିସ ଡିଜି YB ଖୁରାନିଆଙ୍କର ଉପସ୍ଥିତି ଥି ରିଜର୍ଭ ପୁଲିସ ପଡ଼ିଆ ଠାନେ ମାଓବାଦୀମାନେ ଆତ୍ମସମର୍ପଣ କରିକରି ସମାଜର ମୁଖ୍ୟ ସ୍ରୋତ ଥି ସାମିଲ ହେବେ ବୋଲି କହିଛନ୍। ଆତ୍ମସମର୍ପଣ କରିଥିବାର ମାଓବାଦୀମାନେ ବଂଶଧାରା ଘୁମସୁର ନାଗାବଳୀ ଡିଭିଜନର ସଦସ୍ୟ ଥିବାର ପୁଲିସ ସୂତ୍ରନୁ ଜଣାପଡ଼ିଛେ। ଆଏଜ୍ ମାଓବାଦୀମାନେ ଆତ୍ମସମର୍ପଣ କରବାର୍ ଉତ୍ରୁ କଳାହାଣ୍ଡି ଜିଲ୍ଲା ପାଖାପାଖି ମାଓମୁକ୍ତ ହେଇଛେ। ଆତ୍ମସମର୍ପଣ କରିଥିବାର ମାଓବାଦୀମାନଙ୍କୁ ସରକାରଙ୍କର ପୁନର୍ବାସ ନୀତି ଅନୁସାରେ ସାହାଯ୍ୟ ଯୋଗାଇ ଦିଆଯିବା ବୋଲି ପୁଲିସ ମହାନିର୍ଦ୍ଦେଶକ ଶ୍ରୀ ଖୁରାନିଆ କହିଛନ୍। ରାଜ୍ୟ ସରକାରଙ୍କର ଉଦ୍ୟୋଗମାନକେ ନିଯୁକ୍ତି ଲାଗି ଆବେଦନର ବୟସ ସୀମା 42 ବଛର ତକ୍ ବଢ଼ାଯାଇଛେ। ଆଗନୁ ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ଜୁନ୍ ମାସର 9 ତାରିଖ ସରକାରୀ ଚାକିରି ଥି ନିଯୁକ୍ତି ବୟସ ସୀମା ବଢ଼ାବାର ଲାଗି ବିଜ୍ଞପ୍ତି ବାହାରିଥିଲା। ରାଜ୍ୟେ ମୋଟ 31ଟା ସରକାରୀ ଉଦ୍ୟୋଗ ରହିଛେ। ଇ ଉଦ୍ୟୋଗମାନକେ ପାଖାପାଖି 25,300 ମଞ୍ଜୁରୀ ପ୍ରାପ୍ତ ପଦବୀମାନକର ଭିତରୁ ଇହାଦେ 9800 ଜନ ନିୟମିତ କର୍ମଚାରୀ କାମ କରୁଥିବାର ଜନା ପଡୁଛେ। ଆପଣମାନେ ଖବର ଶୁନୁଛନ୍ ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି। ଜାତୀୟ ଆଇନ ସେବା ପ୍ରାଧିକରଣଙ୍କ ନିର୍ଦ୍ଦେଶ ଅନୁସାରେ ପରିବହନ ବିଭାଗ ତରଫୁ ଚାଲିଥିବା ଟ୍ରାଫିକ ଗାଡ଼ି ଚାଲାଣ ବାବଦେ ଜରିମାନା ଭରବାର ଲାଗି ଖାସ୍ ବ୍ୟବସ୍ଥା କରାଯାଇଛେ। ରିହାତି ଦର ଥି ଜରିମାନା କରବାର ଲାଗି ଖାସ୍ ଅନଲାଇନ ପୋର୍ଟାଲ କାର୍ଯ୍ୟକ୍ଷମ କରାଯାଇଛେ। echallan.parivahan.gov.in portal ଥି ଗାଡ଼ି ମାଲିକ ଆଉ ଡ୍ରାଇଭରମାନେ ବାକି ରହିଯାଇଥିବା ଚାଲାଣର ସ୍ଥିତି ଯାଞ୍ଚ କରିକରି ଜରିମାନା ଭରବାରକେ କୁହାଯାଇଛେ। ପରିବହନ ବିଭାଗର ସୂଚନା ଅନୁସାରେ 50% ତକ୍ ରିହାତିର ବ୍ୟବସ୍ଥା କରାଯାଇଛେ। ଇ ମାସର ଶେଷ ତକ୍ ଇ ବ୍ୟବସ୍ଥା ଲାଗୁ ରହେବା ବୋଲି ପରିବହନ ବିଭାଗ ତରଫୁ କୁହାଯାଇଛେ। 10ଟା ରାଜ୍ୟର 37ଟା ରାଜ୍ୟସଭା ଆସନ ଲାଗି ଆଏବା କାଏଲ ଭୋଟ ହେବା। ସକାଲର 9 ବଜେନୁ ଉପରବେଲା 4 ବଜେ ତକ୍ ଭୋଟ ହେବା ବୋଲି ଜନା ପଡ଼ିଛେ। ଗୃହ କାର୍ଯ୍ୟ ଚାଲବାର ସହିତ ବିଧାନସଭାର 54 ନମ୍ବର ପ୍ରକୋଷ୍ଠନ ମତଦାନ କରାଯିବା। ଓଡ଼ିଶାନ ଚାରଟା ଆସନ ଲାଗି ପାଞ୍ଚ ଜଣଙ୍କର ପ୍ରାର୍ଥୀପତ୍ର କାଏମ ରହିଛେ। ବିଜେପି ପ୍ରାର୍ଥୀ ମନମୋହନ ସାମଲ, ସୁଜିତ କୁମାର, ବିଜେଡି ପ୍ରାର୍ଥୀ ସଂତୃପ୍ତ ମିଶ୍ର ଆଉ ବିଜେପି ସମର୍ଥିତ ସ୍ୱାଧୀନ ପ୍ରାର୍ଥୀ ଦିଲୀପ ରାୟ, କଂଗ୍ରେସ, ବିଜେଡି, ସିପିଆଇଏମ ସମର୍ଥିତ ପ୍ରାର୍ଥୀ ଦତ୍ତେଶ୍ୱର ହୋତା ପ୍ରାର୍ଥୀ ଅଛନ୍। ମିଲିଥିବା ସୂଚନା ଅନୁସାରେ ରାଜ୍ୟସଭା ନିର୍ବାଚନ ଲାଗି ବିଜେପି, ବିଜେଡି ଆଉ କଂଗ୍ରେସ ସେମାନଙ୍କର ଏଜେଣ୍ଟ ନିଯୁକ୍ତ କରିଛନ୍। ଓପନ ବ୍ୟାଲେଟ ଜରିଏ ଦଳୀୟ ଏଜେଣ୍ଟମାନଙ୍କୁ ଦେଖେଇକରି ବିଧାୟକମାନେ ମତାଧିକାର ସାବ୍ୟସ୍ତ କରବେ। ବିଧାନସଭା ସଚିବାଳୟ ପରିସରନ ବିଧାୟକମାନଙ୍କର ଲାଗି ଗଲା କାଏଲ ଭୋଟ ବାବଦେ ମକ୍ ପୋଲିଂ କରାଯାଇଥିଲା। ଭାରତର ନିର୍ବାଚନ ଆୟୋଗଙ୍କର ତରଫୁ ଚାରଟା ରାଜ୍ୟ ଆଉ ଗୁଟେ କେନ୍ଦ୍ରଶାସିତ ଇଲାକାର ଆଏବା ବିଧାନସଭା ନିର୍ବାଚନ ଲାଗି ଆଏଜ୍ ନିର୍ବାଚନ ଘୋଷଣା କରାଯାଇଛେ। ଇ ବାବଦେ ମୁଖ୍ୟ ନିର୍ବାଚନ ଆୟୁକ୍ତ ଜ୍ଞାନେଶ କୁମାର ଗୁଟେ ସାମ୍ବାଦିକ ସମ୍ମିଳନୀ ଥି କହିଛନ୍ ଯେ ଆସାମ, ପଶ୍ଚିମବଙ୍ଗ, ତାମିଲନାଡୁ ଆଉ ପୁଡୁଚେରୀନ ବିଧାନସଭା ନିର୍ବାଚନ ହେବା। ଆସାମ, ପୁଡୁଚେରୀ ଆଉ କେରଳମନ ଏପ୍ରିଲ 9 ତାରିଖ ଦିନ ଭୋଟ ହେବା। ସେନ୍ତା ତାମିଲନାଡୁନ ଏପ୍ରିଲ 23 ତାରିଖ ଆଉ ପଶ୍ଚିମବଙ୍ଗନ ଦୁଇଟା ଖେପେ ଏପ୍ରିଲ 23 ଆଉ 29 ତାରିଖ ଦିନ ଭୋଟ ହେଇକରି ମେ 4 ତାରିଖ ଦିନ ରେଜଲ୍ଟ ବାହାରବା ବୋଲି ଜଣା ପଡ଼ିଛେ। ଆନ୍ତର୍ଜାତୀୟ ଯୁଦ୍ଧ ପରିସ୍ଥିତିକେ ନଜର ଥି ରଖିକରି ବୌଦ୍ଧ ଜିଲ୍ଲାର ଗ୍ୟାସ, ପେଟ୍ରୋଲ ଆଉ ଡିଜେଲ ଯୋଗାଣ ବ୍ୟବସ୍ଥାକେ ଠିକ୍ ଭାବେ ପରିଚାଳନା କରବାର୍ ଲାଗି ଜିଲ୍ଲା ପ୍ରଶାସନ ତରଫୁ ପଦକ୍ଷେପ ନିଆଯାଇଛେ। ଗଲା କାଏଲ ଜିଲ୍ଲାପାଳଙ୍କର ଅଧ୍ୟକ୍ଷତା ଥି ସବୁ ଗ୍ୟାସ ଡିଲର, କର୍ମଚାରୀ ଆଉ ବିଭାଗୀୟ ଅଧିକାରୀମାନକୁ ନେଇକରି ଗୁଟେ ବୈଠକ ହେଇଯାଇଛେ। ବୈଠକ ଥି ଜିଲ୍ଲା ଭିତରେ ଇନ୍ଧନ ଯୋଗାଣ ବ୍ୟବସ୍ଥାକେ ଠିକ୍ ଭାବେ କରବାର୍ ଆଉ କଳାବଜାରୀ ରୋକବାର୍ ବାବଦେ ଆଲୋଚନା ହେଇଥିଲା। ସୁବର୍ଣ୍ଣପୁର ଠାନେ ସର୍ବଭାରତୀୟ ଅନୁଷ୍ଠାନ ଇନଟାକ ତରଫୁ ଅଷ୍ଟଶମ୍ଭୁ ଐତିହ୍ୟ ପଦଯାତ୍ରା ମୂଲ ହେଇଛେ। ଏସପି ନାରାୟଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କାର୍ଯ୍ୟକ୍ରମର ଶୁଭାରମ୍ଭ କରିଥିଲେ। ଇ ଉଦେ ସୁବର୍ଣ୍ଣପୁରର ଅଷ୍ଟଶମ୍ଭୁ ନାଁ ଥି ଗୁଟେ ସୂଚନା ପୁସ୍ତକ ବିଲ୍ ଉନ୍ମୋଚନ କରାଯାଇଥିଲା। ପଦ୍ମ ପୁରସ୍କାର 2027 ଲାଗି ଆଏଜ୍ ପଞ୍ଜୀକରଣ ଆଉ ସୁପାରିଶ ମୂଲ ହେଇଛେ। ଆଏବା ଜୁଲାଇ 31 ତାରିଖ ଅନଲାଇନ ପଞ୍ଜୀକରଣର ଶେଷ ଦିନ ରହିଛେ। ପଦ୍ମ ପୁରସ୍କାର ଲାଗି ରାଷ୍ଟ୍ରୀୟ ପୁରସ୍କାର ପୋର୍ଟାଲ ଜରିଏ ଅନଲାଇନ ଆବେଦନ କରାଯାଇ ପାରବା। ଆଏବା ଗଣତନ୍ତ୍ର ଦିବସ ଉଦେ ପଦ୍ମ ପୁରସ୍କାର ଲାଗି ବଛା ହେଇଥିବା ଲୋକମାନଙ୍କର ନାଁ ଘୋଷଣା କରାଯିବା। ଝାରସୁଗୁଡ଼ା ଖାଉଟି ଅଦାଲତ ଥି ଜିଓ ଟେଲିକମ୍ ସର୍ଭିସେସକେ 50,000 ଟଙ୍କା ଜରିମାନା ହେଇଛେ। ସୂଚନା ଅନୁସାରେ ଝାରସୁଗୁଡ଼ା ଜିଲ୍ଲା ସାପଡ଼ାର ନେତ୍ରାନନ୍ଦ ସାହୁ ତାଙ୍କର୍ ଜିଓ ମୋବାଇଲ ଥି 388 ଦିନ ଲାଗି 2999 ଟଙ୍କା ରିଚାର୍ଜ କରିଥିଲେ। ହେଲେ ପ୍ଲାନ ସରବାର 23 ଦିନ ଆଗନୁ ସେବା ବନ୍ଦ ହେବାର ବାବଦେ ଜିଓ ତରଫୁ ନେତ୍ରାନନ୍ଦଙ୍କୁ ମେସେଜ ଆସିଥିଲା। ଇତାକେ ନେଇକରି ନେତ୍ରାନନ୍ଦ ଜିଓ କର୍ତ୍ତୃପକ୍ଷଙ୍କ ଠାନେ ଅଭିଯୋଗ କରିଥିଲେ। ହେଲେ ଇତାର କେନ୍ସି ସମାଧାନ ନାଇଁ ହେବାରନୁ ସେ ଖାଉଟି ଅଦାଲତର ଦ୍ୱାରସ୍ଥ ହେଇଥିଲେ। ଖାଉଟି ଅଦାଲତର ସଭାପତି ଜିଗିସା ମିଶ୍ର ଆଉ ସଦସ୍ୟା ଅଞ୍ଜୁ ଅଗରୱାଲ ଏହାର ଶୁଣାଣି କରିକରି ବାକି 23 ଦିନର ସେବା ଯୋଗାଇ ଦେବାର ଲାଗି ଜିଓ କମ୍ପାନୀକେ ନିର୍ଦ୍ଦେଶ ଦେଇଛନ୍। ଇତାର ଛଡ଼ା ସେବା ଦେବାର ଥି ଖିଲାପ ଲାଗି 50,000 ଟଙ୍କା ଜରିମାନା ଆଉ ମାମଲାଗତ ଖର୍ଚ୍ଚ ବାବଦ ଥି ଅଭିଯୋଗକାରୀଙ୍କୁ 10,000 ଟଙ୍କା ଦେବାର ଲାଗି ରାୟ ଦେଇଛନ୍। ସମ୍ବଲପୁର ଫାଉଣ୍ଡେସନ ତରଫୁ ସମ୍ବଲପୁର ଘରୋଇ ବସ୍ ମାଲିକ ସଂଘ ଆଉ ସମ୍ବଲର ସହଯୋଗ ଥି ଗୁଟେ ରକ୍ତଦାନ ଶିବିର ସମ୍ବଲପୁର ପ୍ରାଇଭେଟ ବସ୍ ଟର୍ମିନାଲ ନ ଆୟୋଜ ହେଇଯାଇଛେ। ଇ ଶିବିରକେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଉଦ୍ଘାଟନ କରିଥିଲେ। ଶିବିର ଥି 65 ୟୁନିଟ ରକ୍ତ ସଂଗ୍ରହ ହେଇଥିଲା। ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର ସ୍କୁଲ ଅଫ ସଂସ୍କୃତ ତରଫୁ ଆଧୁନିକ ଯୁଗ ଥି ସଂସ୍କୃତର ପ୍ରାସଙ୍ଗିକତା ବାବଦେ ଗୁଟେ ଆଲୋଚନା ହେଇଯାଇଛେ। ଅନୁଷ୍ଠାନର ସଂଯୋଜକ ଡକ୍ଟର ପ୍ରଶାନ୍ତ କୁମାର ସେଠୀଙ୍କର ଅଧ୍ୟକ୍ଷତା ଆଉ ଡକ୍ଟର ସୁଶ୍ରୀ ସସ୍ମିତା ପତିଙ୍କର ସଂଯୋଜନା ଥି ହେଇଥିବା ଇ କାର୍ଯ୍ୟକ୍ରମ ଥି କଟକ ଶୈଳବାଳା କଲେଜର ଅବସରପ୍ରାପ୍ତ ଅଧ୍ୟକ୍ଷ ଡକ୍ଟର ନିରଞ୍ଜନ ପତି ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ଡକ୍ଟର ସୁନେଲି ଦେଇ ଧନ୍ୟବାଦ ଦେଇଥିଲେ। ଦେଶ ବିଦେଶର ଭାରତୀୟ ବଂଶଧରମାନକୁ ସଂଗଠିତ କରବାର ଲାଗି ଆଏବା 1 ତାରିଖ ଦିନ ଭାରତୀ ଉତ୍ସବ ପାଳନ କରବାର ଲାଗି ଭାରତୀ ସମାଜ ତରଫୁ ଆଏଜ୍ ଗୁଟେ ପ୍ରସ୍ତୁତି ବୈଠକ ସମ୍ବଲପୁର ନ ହେଇଯାଇଛେ। ଭାରତୀ ସମାଜର କ୍ଷେତ୍ରୀୟ ସଂଯୋଜକ ଡକ୍ଟର ସ୍ୱୟଂ ପ୍ରକାଶ ପଣ୍ଡାଙ୍କର ସଭାପତିତ୍ୱ ଥି ହେଇଥିବା ବୈଠକ ଥି ଇ ବର୍ଷ 25 ନମ୍ବର ଭାରତୀ ଉତ୍ସବ ଆୟୋଜନକେ ସ୍ମରଣୀୟ କରବାର ଲାଗି ସଦସ୍ୟମାନଙ୍କ ଠାନୁ ଭିନ୍ ଭିନ୍ ପ୍ରସ୍ତାବ ମାଗିଥିଲେ। ଇତାର ସହିତ ଏପ୍ରିଲ 1 ତାରିଖ ଉପର ବେଲା 4 ବଜେ ଗୁରୁ ସତ୍ୟନାରାୟଣ ସମ୍ବଲପୁରୀ ଡେରାନେ କାର୍ଯ୍ୟକ୍ରମ କରବାର ଲାଗି ସ୍ଥିର କରାଯାଇଥିଲା। ଭାରତୀ ସମାଜର ସବୁ ବର୍ଗକେ ଏକଜୁଟ କରବାର ଲାଗି ଗଲା 25 ବର୍ଷ ହେବା କାମ କରି ଆସୁଥିବା ବାବଦେ ଭାରତୀ ସମାଜର ସଞ୍ଚାଳକ ଭବାନୀ ଭୋଇ ସୂଚନା ଦେଇଥିଲେ। କାର୍ଯ୍ୟକ୍ରମ ଥି ଓଡ଼ିଶାର ଭିନ୍ ଭିନ୍ ଜିଲ୍ଲା ଆଉ ଅଲଗା ରାଜ୍ୟର ପ୍ରତିନିଧି ସାମିଲ ହେବାର କାର୍ଯ୍ୟକ୍ରମ ରହିଛେ। ବୈଠକ ଥି ଭାରତୀ ସମାଜର ମହାସଚିବ ଦେବୀ ପ୍ରସାଦ ଭୋଇ, ବରିଷ୍ଠ ସଦସ୍ୟ କାର୍ତ୍ତିକ ପ୍ରସାଦ ବହିଦାର, ଅମିତାଭ ମାଝୀ, ଅଶୋକ ତ୍ରିପାଠୀ, ସୁରେନ୍ଦ୍ର ଭଗର୍ତ୍ତି, ସୁଷମା ପ୍ରଧାନ, ଗୋପବନ୍ଧୁ ସେନାପତି, ରାଜେଶ ସ୍ୱାଇଁ, ଦଶରଥ ମେହେର ଆଉ ପ୍ରେମ ସାହାଣୀ ପ୍ରମୁଖ ଉପସ୍ଥିତ ଥିଲେ। ଝାରସୁଗୁଡ଼ା ଜିଲ୍ଲାପାଳ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତା ଥି 22 ନମ୍ବର ଜିଲ୍ଲା ସ୍ତରୀୟ ମୂଲ୍ୟାଙ୍କନ କମିଟି ବୈଠକ ହେଇଯାଇଛେ। ବୈଠକ ଥି ନଅଟା ଭିନ୍ ଭିନ୍ ସଂସ୍ଥାର ଭୂତଳ ଜଳ ଆବଣ୍ଟନ ଆବେଦନକେ ଅନୁମୋଦନ ମିଲିଛେ। ବୁର୍ଲା ଜଳସେଚନ ବିଭାଗର ଅଧୀକ୍ଷଣ ଯନ୍ତ୍ରୀ ସୁପାରିଶ କରିଥିବାର ଭିତ୍ତି ଥି ଜିଲ୍ଲାପାଳ ଇ ସବୁଜ ସଂକେତ ଦେଇଛନ୍। ଅନୁମୋଦନ ଅନୁସାରେ ଜିଲ୍ଲା ନ ଥିବା ସାତଟା ପ୍ରମୁଖ ଶିଳ୍ପ ଆଉ ଖଣି ଭିତ୍ତିକ ଅନୁଷ୍ଠାନ ସହିତ ଦୁଇଟା ବଡ଼ ହୋଟେଲକେ ସେମାନଙ୍କର ଆବଶ୍ୟକତା ଲାଗି ଜଳ ବ୍ୟବହାର କରବାରକେ ଅନୁମତି ଦିଆଯାଇଛେ। ଜୟ ମା ସମଲେଇ ସମ୍ବଲପୁରୀ ସେନା ତରଫୁ ସମ୍ବଲପୁର ନ ଆଏଜ୍ ବସନ୍ତ ଉତ୍ସବ ଆଉ ଗୁଣ୍ଡିଖାଇ ଭେଟଘାଟ ହେଇଯାଇଛେ। ପଦ୍ମାଳୟା ପଣ୍ଡାଙ୍କର ଅଧ୍ୟକ୍ଷତା ଆଉ ପୃଥୁଲ ସୁପ୍ରିୟା ଦାସଙ୍କର ସଂଯୋଜନା ଥି ହେଇଥିବା ଇ ଉତ୍ସବ ଥି ଅଧ୍ୟାପକ ମୋହନ ସାହୁ ମୁଖ୍ୟ ଅତିଥି, ଡକ୍ଟର ମାନଭଞ୍ଜନ ପାଣିଗ୍ରାହୀ ମୁଖ୍ୟ ବକ୍ତା, ଡକ୍ଟର ନାରାୟଣ ଭୋଇ ସମ୍ମାନିତ ବକ୍ତା ଭାବେ ଯୋଗ ଦେଇଥିଲେ। ସନତ ସାହୁଙ୍କର ଆବାହକତ୍ୱ ଥି ହେଇଥିବା ଇ ଉତ୍ସବ ଥି ସିଦ୍ଧେଶ୍ୱରୀ ଧର୍ମ ସଂସଦର ସଭାପତି ସାହିତ୍ୟିକ ଗୋପୀନାଥ ଷଡ଼ଙ୍ଗୀଙ୍କୁ ସମ୍ବଲପୁରୀ ଗୌରବ ସମ୍ମାନ ଥି ସମ୍ମାନିତ କରାଯାଇଥିଲା। ଇତାର ଛଡ଼ା ନାଟ୍ୟକାର ସନ୍ତୋଷ ପ୍ରଧାନ, ଗୀତିକାର ସୁରେଶ ଦାସ ଆଉ ଗାଳ୍ପିକା ଡକ୍ଟର ଉତ୍ପଳା ଦାସ ଷଡ଼ଙ୍ଗୀଙ୍କୁ ଭିଲ୍ ଉତ୍ସବ ଥି ସମ୍ମାନିତ କରାଯାଇଥିଲା। ଇ ଉଦେ ଗୁଟେ କବିତା ପାଠୋତ୍ସବ ଭିଲ୍ ହେଇଥିଲା। ଝାରସୁଗୁଡ଼ା ପୁଲିସ ଗଲା 8 ତାରିଖ ଦିନ ସହରର ଡେଭିଡ କଲୋନୀ ଆଉ କକ୍ସ କଲୋନୀ ଇଲାକାର ଗୁଟେ ଘରୁ ହେଇଥିବା ଚୋରି ମାମଲାର ପର୍ଦ୍ଦାଫାଶ କରବାର୍ ଥି ସଫଳ ହେଇଛନ୍। ଇଥି ଅଭିଯୁକ୍ତଙ୍କୁ ଗିରଫ କରବାର୍ ସାଙ୍ଗେ ତାର୍ନୁ ଚୋରି ହେଇଥିବାର ପାଖାପାଖି 2 ଲାଖ ଟଙ୍କାର ଦାମର ସମ୍ପତ୍ତି ଉଦ୍ଧାର କରିଛନ୍। ବୁର୍ଲାର ବିଶିଷ୍ଟ ସମାଜସେବୀ ଆଉ ତ୍ୟାଗ ଅନୁଷ୍ଠାନର ଜଣେ ସକ୍ରିୟ କର୍ମକର୍ତ୍ତା ସଞ୍ଜୟ ବିଶ୍ୱାସ ଓରଫ ଲାଲୁଙ୍କର ଚିକିତ୍ସାଧୀନ ଅବସ୍ଥା ଥି ଆଏଜ୍ ବୁର୍ଲାର ଭୀମସାର ନ ପରଲୋକ ହେଇଯାଇଛେ। ହାର୍ଟ ଆଟାକ ହେଇକରି ସେ ଡାକ୍ତରଖାନା ଥି ଚିକିତ୍ସିତ ହେଉଥିବାର ବେଲେ ତାଙ୍କର ବ୍ରେନ ଷ୍ଟ୍ରୋକ ବି ହେଇଯାଇଥିଲା। ତାଙ୍କର ବିୟୋଗ ଥି ବୁର୍ଲା ନ ଶୋକ ପ୍ରକାଶ ପାଇଛେ। ତ୍ୟାଗର ସଭାପତି ଦୁର୍ଗା ପାଢ଼ୀ ଲାଲୁଙ୍କର ବିୟୋଗ ଥି ଗଭୀର ଶୋକ ପ୍ରକାଶ କରିଛନ୍। ସମ୍ବଲପୁର ଜିଲ୍ଲାର ସନାତନପାଲି କ୍ରିକେଟ କ୍ଲବ ତରଫୁ ସନାତନପାଲି ନ ଚାଲିଥିବା 3 ଦିନିଆ କ୍ରିକେଟ ଟୁର୍ଣ୍ଣାମେଣ୍ଟ ଥି ଚାଉଁରପୁର ଦଳ ଚେମ୍ପିୟନ ହେଇଛେ। ସେନ୍ତା ବୈରାଗୀପାଲି ରନର୍ସ ଅପ୍ ହେଇଛେ। ଗଲା 13 ତାରିଖ ଦିନୁ ଚାଲିଥିବା ଇ ଟୁର୍ଣ୍ଣାମେଣ୍ଟ ଥି 16ଟା ଦଲ ଭାଗ ନେଇଥିଲେ। ଉଦଯାପନୀ ଉତ୍ସବ ଥି ଘେନୁପାଲି ସରପଞ୍ଚ ଜଗତେଶ୍ୱର ମିର୍ଦ୍ଧା, ଯୁଯୁମୁରା ସାଂସଦ ପ୍ରତିନିଧି ପ୍ରମୋଦ କୁମାର ମିଶ୍ର, ସାମାଜିକ କର୍ମୀ ଡାକ୍ତର ରାଜାରାମ ଷଡ଼ଙ୍ଗୀ ଆଉ ଗୁଣନିଧି ପ୍ରଧାନ ଅତିଥି ଭାବେ ଯୋଗ ଦେଇକରି ପୁରସ୍କାର ଦେଇଥିଲେ। ଇତାକେ ବିରୂପାକ୍ଷ ପ୍ରଧାନ ସଂଯୋଜନା କରିଥିବାର ବେଲେ ଉଦ୍ଘାଟନୀ ଉତ୍ସବ ଥି ସବୁଜ ସନାତନପାଲି କୃଷକ ଉତ୍ପାଦନ କମ୍ପାନୀ ଲିମିଟେଡର ପରିଚାଳନା ନିର୍ଦ୍ଦେଶକ ମନବୋଧ ବାରିକ ଆଉ ସନ୍ତୋଷ ମହାକୁଡ଼ ଅତିଥି ଭାବେ ଯୋଗ ଦେଇକରି ଟୁର୍ଣ୍ଣାମେଣ୍ଟର ଉଦ୍ଘାଟନ କରିଥିଲେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ ନମ୍ବର 9437348018 କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲ କେ ଲାଇକ, ସେୟାର ଆଉ ସବସ୍କ୍ରାଇବ କରବାର କେ ଅନୁରୋଧ। ଆଏବା କାଏଲ ଖବର ଫେର ଶୁନି ପାରବେ ରାତି 9 ବଜେ। ଜୁହାର।